ଏଭ୍ରିୱାନ୍, ମୋର ଶିକ୍ଷାବିତ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଭୟ କ୍ରିଏସନ୍ କୋଲାବରାଥି ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆପଣମାନେ ଜାଣିଥିବେ, ମୋର୍ ନାଁ ହଉଛେ ଅଭିଷେକ ସାହୁ, ଆଉ ମୁଇଁ ଆନନ୍ଦ ସମୃଦ୍ଧି ବିଦ୍ୟାପୀଠନେ 4 କ୍ଲାସ୍ ପଢୁଥିବାର ଗୁଟେ ଛାତ୍ର ଏ। ଆଜ୍ ଆମର୍ କୋଲାବିରାନେ ଗୁଟେ ସାହିତ୍ୟ ସଂସଦ କବି ଲେଖକ ସମାରୋହଟେ ହଉଛେ। ଆଉ ମୁଇଁ ହେନକେ ଗୁଟେ ଓଡ଼ିଆ କବିତାଟେ କହେବାର୍ ଲାଗି ଯାଉଛେଁ, ଯାର୍ ନାଁ ହଉଛେ ଗଏଁ। ତ ଆସୁନ୍ ଶୁନମା ସଂଖ୍ୟା ଧୀରେ ଧୀରେ କମି କମି ଚାଲିଛି। ଏ କୁନି କୁନି ଭାଇ ଭଉଣୀମାନେ ଅଛନ୍ତି। ଅତିଥି ବୃନ୍ଦ ଓ ଆଜିର ଏହି ସଭାରେ ଉପସ୍ଥିତ ଥିବା ସମସ୍ତ ବୟୋଜ୍ୟେଷ୍ଠ ବ୍ୟକ୍ତିମାନଙ୍କୁ ମୋର ଆନ୍ତରିକ ସମ୍ମାନ। ମୁଇଁ ଅଭିଷେକ ସାହୁ, ଆନନ୍ଦ ସମୃଦ୍ଧି ବିଦ୍ୟାପୀଠନେ 4 କ୍ଲାସ୍ ପଢୁଥିବା ଗୁଟେ ଛାତ୍ର। ଆଜ୍ ମୁଇଁ ଇନକେ ଗୁଟେ ଓଡ଼ିଆ କବିତାଟେ କହେବାର୍ ଲାଗି ଯାଇଛେଁ, ଯାହାର ନାଁ ହଉଛେ ଗଛ୍। ତ ଆସୁନ୍ ଶୁନମା ଆମର୍ ଓଡ଼ିଆ କବିତା ଗଛ୍। ରୋଡ ରାସ୍ତା ସିନା ଚକାଚକ ହଉଛେ, ଆରେ ରୋଡ ରାସ୍ତା ସିନା ଚକାଚକ ହଉଛେ, ହେଲେ ଜଙ୍ଗଲ ଯାଉଛେ ସରି, ହେଥିର୍ ଲାଗି ପରେ ସବୁ ପଶୁ ପକ୍ଷୀ ଗଲେନ ମରି, ସବୁ ପଶୁ ପକ୍ଷୀ ଗଲେନ ମରି। ଗାଁର ଗଛ୍ ଖୁଟ୍ କାଟି, ହଁ ଭାଇ, ଗାଁର ଗଛ୍ ଖୁଟ୍ କାଟି, ଆମେ ଯେବେନୁ ଦେନା ସହର ଗଡ଼ି, ସେ ଦିନୁ ଭାଇ ସବୁ ଗାଏ ଗୋରୁ ଖାଏଲେ କାଗଜ ଜରି, ଖାଏଲେ କାଗଜ ଜରି। ଲୋକ୍ ସଂଖ୍ୟା ଯାଉଛେ ବଢ଼ି, ଆହୁରି ବଢ଼ୁଛେ ମଟର ଗାଡ଼ି, ସବୁଥି ହେଲାନ କୁଇଲା ଖଣି, ଗଛ୍ ପତର୍ ସବୁ ବୁଡ଼ଲା, ହେଥିର୍ ଲାଗି ଡଷ୍ଟ ଉଡ଼ଲା ହୋ, ଆମକୁ ନୂଆ ନୂଆ ବେମାର୍ ଧରଲା, ଆମକୁ ନୂଆ ନୂଆ ବେମାର୍ ଧରଲା। ନାଇଁ ହେବାର ଆଉ ବର୍ଷା ପାଣି, ଖରା କରି ସବୁ ହେଲା ମରୁଡ଼ି, ଆଁ ଗଡ଼ି ମାଇ ଫାଟଲା, ପଛେ କେନ୍ତା ହେବା ନାଇଁ କରି ଚିନ୍ତା, ଆମେ ଗଛ୍ କେ ଯେଭେନୁ କାଟଲା, ଆମେ ଗଛ୍ କେ ଯେଭେନୁ କାଟଲା, ଆମେ ଗଛ୍ କେ ଯେଭେନୁ କାଟଲା। ଧନ୍ୟବାଦ।